ୱାରିଂ କରାହେଇଛେ। ଏଇଟା ଚାଲଲା। ଭିତରକେ ଟିକେ ଯିମା। ସିଢ଼ିର ଏଇଟା ସୁଟିଂ ପହଲା କରୁଛେ। ଆପଣମାନେ ବହୁତ ସପୋର୍ଟ କରବେ, ଲାଇକ୍ କରବେ। ପୁରା ବହୁତ ମେହନତରେ ଇ ୱାରିଂ କରାହେଇଛେ। ଏନେ ଯାଇଛେ। ଡବଲ ଟ୍ରିପଲ ପାଇପ୍, ଚାରଟା ପାଞ୍ଚଟା ପାଇପ୍ ବି ଆସିଛେ। ଏଇଟା ଇନଭର୍ଟର। ଏଟା ସୁଇଚ୍ ବନ୍ଦ ଦିଆ ହେଇଛେ। ତାର ଏଇଟା ଘରକେ ଯିମା। ପାଇପ୍ ପିଟା ହେଇଛେ। ବହୁତ ଭଲସେ କରାହେଇଛେ। ୱାରିଂ କରାହେଇଛେ ଏଇଟା। ଇ ମାଲିକ ବହୁତ ବହୁତ ଧନ୍ୟବାଦ, ଏତିକି କାମ କରିଥିବାରୁ। ପୁରା ବହୁତ ମସ୍ତ ଲାଇଟ୍ ଲାଗ୍ବା। ଲାଇଟ୍ ଫାଇଟ୍ ଦେଇଛନ୍, ଯେନ୍ ତଲେ ଲାଇଟ୍ ଜଲବା। ତୋରା ଆଉ ଗୋଟେ ଘର ଏଇଟା କିଚେନ୍। ଆଉ ଗୋଟେ ଘରେ ପୁଣି ଏନ୍ତି ଲାଇଟ୍ କନେକ୍ସନ୍, ସବୁ କନେକ୍ସନ୍ ଦିଆହେଇଛେ, ଏସି ଫେସି ସବ୍ ଅଲ୍ ଟୋଟାଲ୍। ବେଡ୍ ଜାଗାରେ ବେଡ୍ ସୁଇଚ୍, ସବ୍ ସୁଇଚ୍ ମାନେ ଦିଆହେଇଛେ। ଆର୍ଥିଂ ଦିଆହେଇଛେ ଏଇଟା ମାନେ। ଲାଇଟ୍ ଥ୍ରୀ ବି ଏଇଟା ମାନେ 18ର ବୋର୍ଡ ଏଇଟା। ତାର ଆଉ ଗୋଟେ ଘରକେ ଯିମା। ତାପରେ ଏଇଟା ମାନେ କେତେ କେତେ ୱାରିଂ କରାହେଇଛେ, ଏଇଟା ସାତ ଆଠ ବାଖରା ଥିଲା ଏଇଟା। ବହୁତ ସାରା ପାଇପ୍, ଡବଲ ଟ୍ରିପଲ ଏଇଟା। ଏମସିବି ବକ୍ସ କେଡ଼େ ବୁଢ଼ାଟା ଦେଖ। ଏତ୍କି ବୁଢ଼ା ତ ଆପଣମାନେ ଦେଖି ନାଇଁ ଥିବେ। ଏମସିବି ବକ୍ସ। ଦେଖି ବି ଥିବେ, କେ ଜାନ। ପଞ୍ଚରର ବହୁତ ଭଲ୍। ଦେଖ, ବହୁତ ବହୁତ ଲମ୍ବା ଲମ୍ବା କରାହେଇଛେ। ତାର ଏଇଟା ତାର ଏଇଟା ଯାଇଛେ ସିଆଡ଼େ। କରାହେଇଛେ। ବହୁତ ଭଲ୍। ଆପଣମାନେ ଭିଡ଼ିଓ ବନଉଛେ ଯେ ଲାଇକ୍ ସେୟାର ଟିକେ କରବେ। ବହୁତ ମେହନତରେ କରାହେଇଛେ। ଦେଖୁଥିବ ଏଇଟା। ମେହନତ ମେହନତରେ 6ର ବୋର୍ଡ ଲାଗିଛେ। ଏଇଟା ହେଲା ଭାଟିପଡ଼ା ଯେନ୍ ଛକଟେ ଅଛେ, ଯେନ୍ ଭାଟିପଡ଼ା ନେ ଟିଟଲାଗଡ଼ ନେ ଖଲାନ ଛକଟେ ଅଛେ, ଯେନ୍ ମେନ୍ ଛକ୍, ସେ ଛକର ଏଇଟା ଦୁଇ ମହଲା ବିଲ୍ଡିଂଟେ କରାହେଇଛେ। ଏଇଟା ଟିକେ ହେଇଯାଇଛେ, ସବୁ ହେଇଯାଇଛେ କମ୍ପ୍ଲିଟ୍। ସେଟା ପିଓପି କରବେ, ସେଟା ପିଓପି ଲାଇଟ୍ ଛଣା ହେଇଛେ। ଏଇଟା ଲାଇଟ୍ ତଲେ ଲାଗ୍ବା, ସେଟା ଟିଭିର କନେକ୍ସନ୍ ମାନେ ଦିଆହେଇଛେ। ବାହାରେ ପାଏନ୍ ପଡ଼ିଲେ ଖରାପ ହେବା କାଏଁ? ହଁ, ପାଏନ୍ ପଡ଼ିଲେ ବୋର୍ଡ ଖରାପ ନାଇଁ ହେବା ଯେ, ବେଲେ ବଲ୍ବ ଦେବା ବି ଅସୁବିଧା ହେଇଗଲା, ବଲ୍ବ କେ ବି ପାଏନ୍ ପାଇପାରେ। ତ ତମେ ଏନ୍ତା ଲାଇଟ୍ ଦେବ ନି, ଏନ୍ତା ଲାଇଟ୍ କରିଦେବ, ଇଆଡ଼େ ଦେବ, ଏନ୍ତା ଲାଇଟ୍ ଦେବ। ବଲ୍ବ ବାହାରେ ଗୋଟେ ବଲ୍ବ ଦେମା ଯେ ଉପରେ। ଦେଖ କେନ୍ ହେବା। ହେନ ଦେଲେ ଫେର୍ ବି ନାଇଁ ବାଜେ ପାଏନ୍, ନାଇଁ ତ ତମେ ଏନ୍ତା ଲାଇଟ୍ ଦେବ ଆଜ୍ଞା। ବହୁତ ବହୁତ ଦେଖ, କମ୍ପ୍ଲିଟ୍ ହେଇସାରଲାନ। କମ୍ପ୍ଲିଟ୍, ଆହୁରି କାମ ଅଛେ ବାକି। ପୁରା ସେ ଛକ୍ ମାନେ ସେ ଷ୍ଟଲ୍ ଦିଶଛେ ଭାଟିପଡ଼ା ଛକର, ଯେନ୍ ଟିଟଲାଗଡ଼ ଆଉ ଖଲେନର ସେ ହଷ୍ଟେଲ ମାନେ। ସେଟା ଆଜି ଫଟାମା ଆରୁ କମ୍ପ୍ଲିଟ୍ ହେଲେ ଆପଣମାନେ ସୁଟିଂ କରି କରି ଆଉ ଥରେ ଦେଖାମି ଷ୍ଟଲ୍ର। ଆଜି ମୁଇଁ ଯାଉଛେଁ ଆର୍ଥିଂ କୁଡ଼ି, ବହୁତ ଟାଇମ୍ ଲାଗ୍ବା। ଇଟା କାର୍ ମାନେ ଅଛେ। ହଁ, ଏ ରାଫା ଆରୁ ଇଟା ମୋରଟା ଆଜ୍ଞା, ମୁଇଁ ରଖିଥିଲି ଆର୍ଥିଂରଟା। ଇଟା ଇ ଘର କରାହେଇଛେ ଆର୍ଥିଂ। ଆର୍ଥିଂ ଇଟା ନି ଖୁଲବାର ତାର କେ ନାଇଁ କେ? ଠିକ୍ ଅଛେ, thank you.